ଯେତେବେଲେ ମୁଇଁ ବାହାରି କରି ଆସଲି, ସେ କହେଲେ, "ଦାଦା, ଯଦି ଟିକେ ଆଗରୁ କହିଥିତ ବେଲେ ମୁଇଁ ବି ଯାଇଥିତି।" ବେଲେ ମୁଇଁ କହେଲି, "ଆଗରୁ କହବାର କାଁ ଦରକାର ଅଛେ? ତୁମେ ସଂଗ୍ରାମୀ ଲୋକ, ବାହାର।" ମୋଟରସାଇକେଲ ବାହାର କଲେ, ପଲେଇ ଆସଲୁ। ତାକର୍ ଲାଗି ଗୁଟେ ଜୋରଦାର ତାଲି ହଉ। ସେ ଏତ୍କି ଦୂର ଆସିକରି ଆମକୁ ସପୋର୍ଟ କରୁଛନ୍, ଆମକୁ ପ୍ରୋତ୍ସାହିତ କରୁଛନ୍। ଟାପରିଆ ଗାଁର ଯେନ୍ ଲୋକମାନେ, ମା ମାନେ ଏନୁ ଆନ୍ଦୋଳନ କରୁଛନ୍, ସମସ୍ତଙ୍କୁ ମୁଇଁ ପହଲା ଜୁହାର କରୁଛେଁ। ଯେତେବେଲେ ଦାଦା କହେଲେ ଯେ ଗୁଟେ ଆନ୍ଦୋଳନ ଆମେ କରୁଛୁଁ, ସେଟା ବି ଏଥିର୍ ଲାଗି ଯେ ଯେନ୍ କୋଇଲା ଏନୁ ଖୁଦା ହଉଛେ, ସେଟା ଯେନ୍ ପରିବହନ କରାହଉଛେ, ସେ ପରିବହନ କଲା ଭିତରେ ଯେନ୍ ଗାଁ ମାନେ ଅଛେ, ସେମାନଙ୍କର ଜୀବନ ଜୀବିକା ପୁରା ପ୍ରଭାବିତ ହେଇଗଲାନ। ଚାଷୀ ଚାଷ କରି ନାଇଁ ପାରବାର୍, ଛୁଆମାନେ ପଢ଼ି ଯିବାର୍‌କେ ଡରୁଛନ୍, ଲୋକମାନେ ଘରୁ ବାହାରବାକେ ଡରୁଛନ୍, ଏନ୍ତା ପରିସ୍ଥିତି ହେଇଗଲାନ। ଆଉ ଯେନ୍ ସଂସ୍ଥା ଇନୁ ପରିବହନ କରୁଛେ, ଯେନ୍ କମ୍ପାନୀର କୋଇଲା ପରିବହନ ହଉଛେ, ସେ କୋଇଲା କମ୍ପାନୀ ଯେନ୍ କଥା କହିକିରି ସରକାରକୁ ଇ କାମ କରୁଛେ, ସେଟା ବି ଗୁଟେ ମିଚ୍ ରିପୋର୍ଟ ଆଏ। ଏଥିରେ ଲେଖା ହେଇଛେ ସେ ଜିନିଷ ମାନେ ସବୁ ପଛାଡ଼େ ଯେ କୋଲ୍ କରିଡର କରାହେଇଛେ ଆଉ ସେ କୋଲ୍ କରିଡରରେ କୋଇଲା ବୋଝେଇ କରାହଉଛି। ଗୁଟେ ସାମ୍ବାଦିକ ହିସାବରେ ଦୀର୍ଘ 15 ବର୍ଷ ହେଲାନ ଆମେ ବିଭିନ୍ନ ନ୍ୟୁଜ୍ କଭର କରୁଛୁ। ଆଜି ଯେତେବେଲେ ଘଟଣା ଜାଗାକେ ଇନକେ ଆଇବାର ଗୁଟେ ମୌକା ମିଲଲା, ଇନୁ ଦେଖବାର୍‌କେ ମିଲୁଛି ଯେ କେନ୍ସି କରିଡର ତ ଦୂରର କଥା, ରାସ୍ତାଟେ ବି ନାଇଁନ। ଯେନ୍ ରାସ୍ତାରେ କୋଇଲା ପରିବହନ କରାହଉଛେ, ସେଟା ମାନେ ଗୁଟେ କଂକ୍ରିଟ ରାସ୍ତା କି ଗୁଟେ ପିଚୁ ରାସ୍ତାଟେ ବି ନାଇଁ ବନା ହେଇପାରି। ଆଉ ଇ ରାସ୍ତା ଦେଇକରି ଶହ ଶହ କୋଟି ଟଙ୍କାର କୋଇଲା ପରିବହନ କରାହଉଛି। ଆମେ ଶୁନିଥିଲୁ ଯେ କୋଇଲା ଗୁଟେ କଲା ହୀରା ଆଏ, ଆଉ ସେ କଲା ହୀରା ଲାଗି ଦେଶ ଉନ୍ନତି କରସି ବୋଲିକିରି, କିନ୍ତୁ ଯେନ୍ ଜାଗାରେ କୋଇଲା ଖୋଲା ହଉଛେ, ସେ ଜାଗା ହିଁ ଉନ୍ନତି କରି ନାଇଁ ପାରବାର୍, ସେନୁ ଲୋକମାନେ କେନ୍ତେ କରି ଜିମୁ ଚିନ୍ତା କରି ନାଇଁ ପାରବାର୍। ଯେନ୍ କମ୍ପାନୀ ଶହ ଶହ କୋଟି ଟଙ୍କା କମଉଛେ, ଯେନ୍ ସରକାର ଇତାନୁ ଟ୍ୟାକ୍ସ ନେଇକରି ବହୁତ କିଛି ବାହବା ନେଉଛନ୍, ସେମାନେ କେହି ବି ଇ ଅଞ୍ଚଳର ବିକାଶ ଲାଗି ଟିକେ ବି ପାହା ନାଇଁ ଦେବାର୍, ଟିକେ ବି ଧ୍ୟାନ ନାଇଁ ଦେବାର୍। ଯେନ୍ ଯୋଜନା ବନା ହଉଛେ, କେବଳ କାଗଜ ପତ୍ରରେ ବନା ହଉଛେ। ପ୍ରକୃତରେ ଇ ଗାଁ ମାନେ ଯେନ୍ ଅଛେ, ସେ ଗାଁ ମାନକେ କେନ୍ସି ପ୍ରକାର ଉନ୍ନତି ନାଇଁ ହେଇ ପାରବାର୍। ଇ ରାସ୍ତାରେ ଆଇଲା ବେଲେ ଆମେ ଦେଖିଛୁ ଯେ ଗୁଟେ ଗାଡ଼ିଟେ ପଲେଇ ଗଲେ ତାର ପଛାଡ଼େ ଯିବାର୍‌କେ ବାଇକରେ ଯାଇ ନାଇଁ ମନବାର୍ କି ତାର ଆଗାଡ଼େ ଯାଇ ନାଇଁ ମନବାର୍। ଯେନ୍ ସ୍ଥିତି ହଉଛେ, ଯେନ୍ ପ୍ରକାର କୋଇଲାର ଧୁଇଲ ସବୁ ଉଡୁଛେ, କୋଇଲା ମାନେ ଉଡୁଛେ, ଜଣେ ଯଦି ଧଲା ସାର୍ଟଟେ ପିନ୍ଧିକିରି ଆସବା, ବୋଧେ ଇନକେ ପହଞ୍ଚୁନ୍ ପହଞ୍ଚୁନ୍ ପୁରା କଲା ବିଟ ବିଟ ହେଇଯାଇଥିବାନ। ତ ଆପଣ ମାନେ ଯେନ୍ ମାନେ ଇନୁ ରହୁଛନ୍, ନିଶ୍ଚିତ ଭାବେ କେନ୍ ପରିସ୍ଥିତି ଭିତରେ ରହୁଛନ୍, ସେଟା ଯିଏ ନାଇଁ ଦେଖି ସେ ବିଶ୍ୱାସ ବି କରି ନାଇଁ ପାରେ। ଯେନ୍ ପ୍ରକାର କଥା କୁହାଯାଏସି ଯେ ବିସ୍ଥାପନ କରାଗଲେ ଯେନ୍ ପ୍ରକାର କ୍ଷତିପୂରଣ ଦିଆ ହଉଛେ, ଚାକିରି ଦିଆ ହଉଛେ, ଯେନ୍ ଇଲାକାରେ କୋଇଲା ଖଣି ଅଛେ ସେନୁ କେନ୍ ପ୍ରକାର ବିକାଶ କରାହେଇଛେ, କେନ୍ ପ୍ରକାର ପେରିଫେରି ଫଣ୍ଡର ତାଙ୍କର ଡେଭଲପମେଣ୍ଟ କରାହଉଛେ, ସେ ସବୁ କଥା କହେଲା ବେଲକେ ଆମକୁ ବି ଲାଗ୍ସି ଯେ ସେ କମ୍ପାନୀ ମାନେ ବହୁତ ଶହ ଶହ କୋଟି ଟଙ୍କା ଏଇ ଅଞ୍ଚଳର ବିକାଶ ଲାଗି କାମ କରୁଛନ୍। କିନ୍ତୁ ଯେତେବେଲେ ଇ ଗ୍ରାଉଣ୍ଡ ଜିରୋକେ, ସ୍ପଟକେ ଆସିକରି ଆମେ ଦେଖୁଛୁ, ଦେଖଲା ବେଲେ ଜଣା ପଡୁଛେ ଯେ ଇ ଏରିଆଟା କେନ୍ ପ୍ରକାର କୋଇଲା ଖାର ଥି ଭରି ହେଇଗଲାନ। କେନ୍ସି ପ୍ରକାର ସୁବିଧା ତ ଦୂରର କଥା, ଲୋକ ଜିଇବାର ଲାଗି ବି ତାଙ୍କର ବ୍ୟବସ୍ଥାଟେ ଇନୁ ଖୁଜଲେ ନାଇଁ ପାଇ ପାରବା। ତ ସେ ଯେନ୍ ଅଧିକାରୀ ମାନେ ଅଛନ୍, ଯେନ୍ ମାନେ ଅଫିସରେ ବସିକିରି ତାଙ୍କର ରିପୋର୍ଟ ଦଉଛନ୍, ସେମାନଙ୍କୁ ମୁଇଁ ଅନୁରୋଧ କରମି, ଥରେ ଗାଁକେ ଆସୁନ୍ ଆଉ ଇନ ଦିନାତ ରହିକିରି ଦେଖୁନ୍ ତାଙ୍କର ଛୁଆମାନଙ୍କୁ କି ସେମାନେ ଇନୁ ରାସ୍ତା ତରାତି ଗାଁ ଠିଆ ହେଇକିରି ରହିପାରବେ କେଁ? ଏସି ଗାଡ଼ି ଥି ଆସିକିରି ରିପୋର୍ଟ ଦେବାରଟା କି ଏସି ରୁମ୍ ଥି ବସିକିରି ରିପୋର୍ଟ ଦେବାରଟା ଯେନ୍ ଚାଲିଛେ ଗଲା 25 ବର୍ଷ ତକ୍, ସେଥିର୍ ଲାଗି ପ୍ରକୃତରେ କାଣା ସତ୍ କଥା ଏ, ସେ କଥା ବୋଧେ ସେନୁର୍ ଅଧିକାରୀ ମାନେ ବି ନୁହେଁ ଜାନି ପାରନ୍। ଯେନ୍ ମାନେ ଇ ମଝିର୍ ଦଲାଲ ମାନେ ରହିଛନ୍, ସେ ଦଲାଲ ମାନେ ହିଁ ପଇସା କମଉଛନ୍। ଆଉ ସେ ପଇସା କେନୁ କମଉଛନ୍? ଇନୁର୍ ଅଞ୍ଚଳର ଲୋକମାନଙ୍କର ଟଣ୍ଟି ଧରିକିରି ସେମାନେ ପଇସା କମଉଛନ୍। ପ୍ରକୃତରେ ଇ ଯେନ୍ ଦଲାଲ ମାନଙ୍କର ଲାଗି ବୋଲିକିରି ଇ ଅଞ୍ଚଳ ବିକାଶ ନାଇଁ ହେଇ ପାରବାର୍। ଯଦି ସେମାନେ ବି ଲୋକଙ୍କର ସାଙ୍ଗେ ଠିଆ ହେତେ, ସାଥ ଦେତେ, ତ ନିଶ୍ଚିତ ଭାବେ ଇ କଥା ସେ ଅଧିକାରୀ ମାନଙ୍କର ପାଖକେ ପହଞ୍ଚିତା, ସରକାର ପାଖକେ ପହଞ୍ଚିତା। ଆଉ ପ୍ରକୃତ ଘଟଣା କାଣା ଏ, ଯେନ୍ ବିକାଶର କଥା କହୁଛୁଁ, ଯେନ୍ ହଜାର ହଜାର କୋଟି ଟଙ୍କା ଆମେ ଖର୍ଚ୍ଚା କରୁଛୁଁ ଇ ଲୋକମାନଙ୍କର ଲାଗି ବୋଲି କହୁଛନ୍, ସେମାନେ ସେ ସତ୍ କଥା ଜାନି ପାରତେ। କିନ୍ତୁ ଦୁର୍ଭାଗ୍ୟ ଏ ଯେ ଆମର ଅସୁବିଧାଟା ଲୋକଙ୍କର ପାଖକେ ବି ନାଇଁ ପହଞ୍ଚି ପାରବାର୍। ଟାପରିଆର ଯେନ୍ ଆନ୍ଦୋଳନ ଚାଲିଛେ, ଇନୁ ଲୋକ ଭୁକେ ଶୁଷା ରହିକିରି 13-14 ଦିନ ହେଲା ଆନ୍ଦୋଳନ କରୁଛନ୍, କିନ୍ତୁ ଇ ଘଟଣା ବାକି ଲୋକଙ୍କର ପାଖକେ ସେତେ ମାତ୍ରାରେ ନାଇଁ ପହଞ୍ଚି ପାରବାର୍। ସେଥିର୍ ଲାଗି ଆମେ ସମସ୍ତେ ଦାୟୀ ହଉଁ। ନିଶ୍ଚିତ ଭାବେ ଯେତେବେଲେ ବି ଜୀବନ ଜୀବିକା ଲାଗି କେନ୍ସିନୁ ଆନ୍ଦୋଳନ ହଉଛେ, ଲୋକମାନେ ଆନ୍ଦୋଳନ କରୁଛନ୍, ସେ ଆନ୍ଦୋଳନକେ ସମସ୍ତେ ସହଯୋଗ କରବାର କଥା। କାରଣ କେବଳ ଏଇ ଟାପରିଆ ଗାଁ କି ପାଖର ଯେନ୍ 10-15ଟା ଗାଁ ଅଛେ, ସେମାନଙ୍କର ଇ ଅସୁବିଧା ନୁହେଁ ଆଏ। ଆଜି ଅସୁବିଧା ଇନୁ ହେଇଛେ, ଆଏବା ଦିନେ ଅସୁବିଧା ବାହାରିଆ ଲୋକମାନଙ୍କର ଲାଗି ବି ହେବା। ଗୁଟେ ଆଜ୍ଞାଟେ କିଛି ସମୟ ଆଗରୁ କହୁଥିଲେ, 10-15 ବର୍ଷ, 25 ବର୍ଷ ଆଗରୁ ଯେତେବେଲେ ଇନୁ ଗୁଟେ କମ୍ପାନୀ କୋଇଲା ଖୁଲବା ବୋଲିକରି ଆଶା କରାହଉଥିଲା, ସେତେବେଲେ ସେମାନେ ବି ଆନ୍ଦୋଳନ କରୁଥିଲେ ଯେ ଇନୁ କୋଇଲା ଖୁଲା ହଉ, ଯେ ଲୋକମାନେ ଚାକିରି ପାଇବେ, ଆମର ଇ ଏରିଆଟା ପୁରା ସୁନାର ଏରିଆ ବନିଯିବା, ହଜାର ହଜାର କୋଟି ଟଙ୍କାର ଇନଭେଷ୍ଟମେଣ୍ଟ ହେବା, ଆମେ ସବୁ ବହୁତ ଉନ୍ନତି କରିଯିମୁ। କିନ୍ତୁ 25 ବର୍ଷ ପରେ ଆଜି ସେ ଦୁର୍ଭାଗ୍ୟ ମନେ କରୁଛନ୍ ଯେ ଆମେ ସେ ଆନ୍ଦୋଳନ ଥି କାଏଁ କରି ଠିଆ ହେଲୁ। ଆଜି ସେ ଆନ୍ଦୋଳନରେ ଠିଆ ହେଇଛୁ, ଆଉ ଫେର୍ ଥରେ ଆନ୍ଦୋଳନ କରବାକେ ପଡୁଛେ ଯେ ଇ କମ୍ପାନୀ କାଏଁଥିର୍ ଲାଗି ଇନୁ କୋଇଲା ନେଇକରି ଯାଉଛେ। ଇ ରାସ୍ତାଟା, ରାସ୍ତା ବନେଇ ଦିଅ ବୋଲିକରି ଆନ୍ଦୋଳନ କରବାକେ ପଡୁଛେ। ଆମର ଇନୁ ପାନି କୋଇଲା ହେଇଗଲାନ ବୋଲିକରି କେନ୍ତେ କରି ସଫା ପାନି ଟିକେ ପିମୁ ବୋଲିକରି ସେମାନଙ୍କୁ ଆନ୍ଦୋଳନ କରବାକେ ପଡୁଛେ। ନିଶ୍ଚିତ ଭାବେ ଗୋଟେ ଦୁର୍ଭାଗ୍ୟର ବିଷୟ ହେ। ଆଉ ଇ ଆନ୍ଦୋଳନ ଯେନ୍ ଚାଲିଛେ, ଆନ୍ଦୋଳନ ଏନ୍ତା ଚାଲିଥିବା କେଁ? ପ୍ରଶାସନ ତାର ବାଟେ ଶୁଇଥିବା ଓ ଜନପ୍ରତିନିଧି ମାନେ ସେମାନେ ଆସବେ ଆଉ ଯିବେ, ତ ଇ ଆନ୍ଦୋଳନକାରୀ ଲୋକମାନେ ଜୀବନ ଭର ଆନ୍ଦୋଳନ କରୁଥିବେ କେଁ? ଇତାର ସମାଧାନ ଲାଗି ଯେନ୍ ଦାବି ରହିଛେ ଯେ ତୁମେ ଯଦି କହୁଛ ଯେ ଗୋଟେ କୋଲ କରିଡରଟେ କରିଛ, ସେ କୋଲ କରିଡର ଥି ତୁମେ କାଏଁ କରି ତମର ଟ୍ରକ୍ ନାଇଁ ନେବାର, ତମର ଡମ୍ପର ନାଇଁ ନେବାର? ତମର ଯଦି କୋଲ କରିଡର ଅଛେ ଭାଇ, ତମର ରାସ୍ତାରେ ତୁମେ ନିଅ, କାହାରିର ଅସୁବିଧା ନାଇଁ ହୁଏ। ଆଉ ଯଦି ନାଇଁ ନ, ତ ତୁମେ କାଏଁ କରି ନାଇଁ ବନେଇ? ଆଉ କାଏଁ କରି ଯଦି ନାଇଁ ବନେଇକରି ତୁମେ ସରକାରକେ କେନ୍ତେ କରି ଠକୁଛ ଯେ ତୁମେ ଗୋଟେ ରାସ୍ତା ତୁମେ ନିଜେ ବନେଇଛ ଆଉ ସେ ରାସ୍ତାରେ ତୁମେ କୋଇଲା ବୋଝେଇ କରୁଛ? ଆମର ଲୋକମାନକୁ ଚେତବାକେ ପଡବା। ଆଉ ଚେତବାର ଲାଗି 25 ବରଷ ଲାଗିଗଲା ଜାନବାର ଲାଗି ଯେ ପ୍ରକୃତରେ ଯେନ୍ କଥା କହିକିରି ସରକାର ନୁ କମ୍ପାନୀ ମାନେ ତାକର ସୁବିଧା ହାସଲ କରୁଛନ୍, ସେ ସବୁ କିଛି ଜିନିଷ ନାଇଁ ନ ଇନୁ। ଆଉ ସେ କଥା ଜାନବାର ଲାଗି 25 ବର୍ଷ ଲାଗିଗଲା। ସେଥିର୍ ଲାଗି ଇନୁ ସମସ୍ତଙ୍କୁ ସଚେତନ ହେବାକେ ପଡବା। ଆଉ ଯେନ୍ ସୁବିଧା ସୁଯୋଗ ଦଉଛେ ବୋଲି କମ୍ପାନୀ ଦାବି କରୁଛେ, କାଣା ସୁବିଧା ଦଉଛେ, କେନ୍ତେ କରି ଦଉଛେ, କେନୁ ଦେଲା, କେଭେ ଦେଲା, କେତେ ଟଙ୍କାର ସୁବିଧା ଦେଲା ଇନୁ ଲୋକକୁ, ସେ ସବୁ RTI ଆଉ ବିଭିନ୍ନ ମାଧ୍ୟମରେ ତଥ୍ୟ ସଂଗ୍ରହ କରବାକେ ପଡବା। ଆଉ ତାହାକେ ଫେର୍ ଲୋକଙ୍କ ପାଖେ ପହଞ୍ଚାବାକେ ପଡବା ଯେ ଯେନ୍ କମ୍ପାନୀ ମାନେ ଆସିକିରି ଇନୁ ହଜାର ହଜାର କୋଟି ଟଙ୍କା କମଉଛନ୍, ସେମାନେ କେନ୍ତା ଠକିକିରି ଇନୁ କରୁଛନ୍। ଇନୁ ଲୋକମାନେ ଖାଇବାକେ ନାଇଁ ପାଇବାର, ପିଇବାକେ ନାଇଁ ପାଇବାର, ଜିଇବାର ଲାଗି ବି ତାଙ୍କୁ ଅସୁବିଧା ହଉଛେ, ଘରୁ ବାହାରିଲେ ତାଙ୍କୁ ଡର ଲାଗୁଛେ। ତ ପ୍ରକୃତରେ ଯେନ୍ ଉନ୍ନତି ହେବା ବୋଲି କୁହା ହଉଛେ, ସେ ଉନ୍ନତି ଇ ଗାଁକେ ପହଞ୍ଚବାର ଜରୁରୀ। ଯେନ୍ ଗାଁରେ କୋଇଲା ବାହାରୁଛେ, ଯେନ୍ ଗାଁ ଦେଇକରି କୋଇଲା ଯାଉଛେ, ସେ ଏରିଆ ବି ଉନ୍ନତି କରବାର ଜରୁରୀ ହେ। ଆଉ ସେଥିର୍ ଲାଗି ସମସ୍ତଙ୍କୁ ସଚେତନ ହେବାକେ ପଡବା, ଲଢ଼ବାକେ ପଡବା, ଆଉ ଏନ୍ତା ଆନ୍ଦୋଳନ ଥରେ ନୁହେଁ, ବାର ବାର କରବାକେ ପଡବା, ଯେତେ ଦିନ ତକ ଆମକୁ ଆମର ହକ୍ ନାଇଁ ମିଲେ। ଆମେ ଲଢ଼ମା ବେଲେ ଯାଇକିରି ହକ୍ ପାଏମା। ଆଉ ଯଦି ଆମେ କାହାରି ଦ୍ୱାରା ପ୍ରଭାବିତ ହେଇଯିମା, କିଏ ଗୁଟେ କହିଦେଲା ଯେ ମୁଇଁ କରିଦେମି ବୋଲି ଆମେ ବିଶ୍ୱାସ କରିଯିମା, ତ ଫେର୍ ସେନ୍ତା 25 ବରଷ ଲାଗବା ଆଉ ଥରେ ଆନ୍ଦୋଳନଟେ କରବାର୍ ଲାଗି। ଆଉ ପଶ୍ଚିମାଞ୍ଚଳ ଏକତା ମଞ୍ଚ ସବୁବେଲେ ଇ ଅଞ୍ଚଳର ଯେନ୍ ସଂଗ୍ରାମୀ ମାନେ ଅଛନ୍, ସେ ସଂଗ୍ରାମୀ ମାନଙ୍କର ସାଙ୍ଗେ ରହିଛେ। ଆଜି ଫଣୀନ୍ଦ୍ର ଦାଦା, ଆମର ଭାଇ ଯେତେବେଲେ ଇ କଥା କହିଲେ, ଇନୁ ଗୁଟେ ଆନ୍ଦୋଳନ କରୁଛନ୍, ତ ମତେ ଲାଗଲା ଯେନ୍ ଟାପରିଆର ନ୍ୟୁଜ୍ ଆମେ କରିଛୁ ବିଭିନ୍ନ ଥର, ଇ ହିମଗିରିକେ ଆସିକରି ମୁଇଁ ନ୍ୟୁଜ୍ କରିକି ଯାଇଛେଁ, କିନ୍ତୁ କେବେ ଇ ଅଞ୍ଚଳର ଯେନ୍ ଅସୁବିଧା ହେ, ସେ ଅସୁବିଧା ତକ୍ ଦେଖବାର୍ ତକ୍ ସୁଯୋଗ ନାଇଁ ମିଲିଥାଇ। ଆଜି ସେ ଅସୁବିଧାକେ ପାଖେ ନିଜର ଆଖିରେ ଦେଖବାର୍ ସାଙ୍ଗେ ସାଙ୍ଗେ ଇ ଲୋକମାନେ ଯେନ୍ ଆନ୍ଦୋଳନ କରୁଛନ୍, ସେ ଆନ୍ଦୋଳନରେ ଠିଆ ହେବାର ଗୁଟେ ସୁଯୋଗ ମିଲଲା। ଆଉ ଯେନ୍ ଭାଇମାନେ ଗୁଟେ ସୁଯୋଗ ଦେଲେ, ମୁଇଁ ସମସ୍ତଙ୍କୁ ଧନ୍ୟବାଦ ଦଉଛେଁ। ଆନ୍ଦୋଳନ ଜାରି ରହୁ, ସଚେତନତାର ବାର୍ତ୍ତା ଲୋକମାନଙ୍କର ପାଖକେ ପହଞ୍ଚୁ। ଯେତେବେଲେ ଆମେ ସଚେତନ ହେମା, ଆମେ ଆମର ହକ୍ ପାଇପାରମା। କାରଣ ସମ୍ବିଧାନରେ ବ୍ୟବସ୍ଥା ଅଛେ, କିନ୍ତୁ ବ୍ୟବସ୍ଥାକେ ହାସିଲ କରବାର ଲାଗି ହେଲେ ଲଢ଼ବାକେ ହିଁ ପଡ଼ବା, ସେଟା ସମ୍ବିଧାନ ବି କହୁଛେ। ତ ସେଥିର୍ ଲାଗି ନାଇଁ ଲଢ଼ଲେ ଆମକୁ କିଛି ନାଇଁ ମିଲେ। ପ୍ରଶାସନ ବି ଶୁଇଥିବା, ସରକାର ବି ଶୁଇଥିବା, ଆଉ ଦଲାଲ ମାନେ କମାବେ, କେବଳ ଦଲାଲ ମାନେ ହିଁ କମଉତେ ଚାଲିଥିବେ। ସେଥିର୍ ଲାଗି ଆମକୁ ସଚେତନ ହେଲେ ଯାଇକି ଆମେ ଆମର ହକ୍ ପାଏମା।